ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ବଢ଼ିଆ ଥିବେ। ଆଉ ଦେଖୁନ୍ ଆଜିର ଭିଡ଼ିଓ। ଆଉ ସକାଲୁ ସକାଲୁ ଆଜି କାଣା ବନଉଛୁଁ ଦୁଇ ବୁହେନ୍। ଏଇଟା ଦେଖୁନ୍, ସୁଜି ଉପମା ହେଇଗଲାନ, ଅଧା ଜନ୍ ଖାଇ ସାଇଲେନ, ଯେନ୍ ମାନେ ପକଡ଼ି ନି ଖାନ୍। ଆଉ ବାକି ଏଇଟା ଆଲୁ ପକଡ଼ି, ସାଧା ପକଡ଼ି, ସବୁ ପକଡ଼ି ହେଟା ବନା ହଉଛେ। ସମସ୍ତେ ଏଇଟା ଖାଏମୁ। ଆଉ ଆଜି ଆମର୍ ଇନେ ନିକେ ଝୁନି ଘରେ ବେଲେ ଆଜି ଭୁଜି ହେବା, ବେଲେ ଆମର୍ ମଉସା ମାଉସୀ ବି ସବ୍ ଆସ୍ବେ, ବେଲେ ଆଜି ମାଂସ ଭୁଜି ହେବା। ବେଲେ ଆପଣମାନେ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍। ତ ସକାଲୁ ଇଟା ଫାଷ୍ଟ ନିକେ ସୁଜି ଉପମା ଝୁନି ହେଟା ବନେଇଦେଲା, ଆଉ ହେଟା ରିତୁ ଖାଇ ସାଇଲାନ, ଯେନ୍ତା କି ଆମର୍ ନୂଆ ବହୁର୍ ନାଁ ରିତୁ। ବେଲେ ସେ ପକଡ଼ି ନି ଖାଏ, ବେଲେ ନିକେ ତାହାକେ ଦେ। ଆଉ ଫେସବୁକ୍‌ରେ ବୋଲୁନ୍ ତ, ଏଥି ୟୁଟ୍ୟୁବ୍‌ରେ ନି ସେ କମେଣ୍ଟ କରୁଥିଲେ ଦୁଇ ତିନ୍ ଲୋକ୍ କି ତମେ ନୂଆ ବହୁକେ ନି ଦେଇକି ତମେ ଦୁଇ ବୁହେନ୍ ଏକଲା ଏକଲା ଖାଉଛ ବୋଲିକିରି। ବାକି ନିକେ ଆମେ ନୂଆ ବହୁକେ ଫାଷ୍ଟ ଦେଇଦେସୁଁ, ସମସ୍ତେ ଖାଇ ସାଇଲା ପରେ ଲାଷ୍ଟରେ ଆମେ ଦୁଇ ବୁହେନ୍ ଖାଇସୁଁ। ତ ଇଆଡ଼େ ନିକେ ଜଲଖିଆ କରା ଚାଲିଛେ, ଆଉ ଇଆଡ଼େ ରନ୍ଧା ବଢ଼ା ବି ଚାଲିଛେ। ତ ଆଜି ରନ୍ଧା ବଢ଼ା କରବାର୍ ଅଛେ ମାଂସ, ଆଉ ଜିତୁର ସାଙ୍ଗମାନେ ବି ଖାଇବେ ସମସ୍ତେ, ପିଲାମାନେ, ବେଲେ ସମସ୍ତେ ଲାଗି ପାର୍ଟି କରି ଖାନା ପିନା କରୁଛୁଁ। ଆଉ ତାକର୍ ସାଙ୍ଗମାନଙ୍କର୍ ଲାଗି ଦେଖୁନ୍, ଏଇଟା ଫାଷ୍ଟ ଝୁନି ବାଢ଼ି ଦେଲା ପକଡ଼ି ଆଉ ଆଲୁଚପ୍ ବି ଆନିଥିଲେ। ଆଉ ସିଙ୍ଗଡ଼ା, ଆଲୁଚପ୍ ହେଟା ଆଉ ପକଡ଼ି, ସୁଜି ସବୁ ମିଶେଇ କରି ହେଟା ପହିଲା ଦେଇ ଦଉଛେ। ଆଉ ଲାଷ୍ଟରେ ଆମେ ଖାଏମୁ। ସମସ୍ତେ ପ୍ରାୟ ପ୍ରାୟ ଖାଇ ସାଇଲେନ, ମାମୁନ୍ ଆଉ ଇଶା କରି ନି ଖାଇବାର୍ ତାଲି, ସେମାନେ ନି ଉଠବାର୍ ତାଲି। ତାପରେ ଏଇଟା ଆମେ ଗରମ ତ ଯେନ୍ତା ଲାଗୁଛେ, ବେଡରୁମ୍‌ରେ ଆନିକରି ହିଁ ଖାଉଛୁଁ। ଆଉ କେତେ ଭୁଜା ଦେଖୁନ୍, ଆଉ କେତେ ପ୍ରକାର ଚଟନି ଅଛେ। ପାତଲଘଣ୍ଟା ଚଟନି ହେଟା ଝୁନି ବନେଇଥିଲା, ଆଉ ସୁଜି ଉପମା ବେଷ୍ଟ ଲାଗୁଥିଲା। ଆଉ ହେଟା ତରକାରୀ ବି ଆନିଥିଲୁ, ଆଉ ହେଟା ଗୁଟେ ଥାଲିରେ ଏକା ଦୁଇ ବୁହେନ୍ ଖାଉଛୁଁ। ବହୁତ ମଜା ଲାଗୁଛେ ସତେ। ପୁରା ନିଜର୍ ଘରର୍ ବି ବିହାଘର ମୁଇଁ ମୋର୍ ଜୀବନରେ ଏତେ ଏନ୍ଜୟ ନି କରିଥି, ଯେତ୍କି କି ଇନେ ମୁଇଁ କରିଛେଁ ପୁରା। ବେଲେ ଆଉ କାଲ୍‌କେ ହେଟା ପଲାମୁ ନ, ବେଲେ ସେଥିର୍ ଲାଗି ଆଜି ଲାଷ୍ଟ। ବେଲେ ଦେଖୁନ୍, ପାତଲଘଣ୍ଟା ଖଟା ଇଆଡ଼େ ମୁଇଁ ବନଉଛେଁ ଏଇଟା। ପାତଲଘଣ୍ଟା ଖଟା, ଦାଏଲ୍ ବନାମୁ, ଆଉ ବେଶୀ କିଛି ନି ବନଉନ, ମାଂସ ଆନଲେ ନ ଜିତୁ। ବେଲେ ତାପରେ ଯେନ୍ ମାନେ ଭେଜ୍ ବାଲେ ଅଛନ୍, ମୋର୍ ମା ଘର୍ ମାନେ ସମସ୍ତେ, ସେମାନଙ୍କର୍ ଲାଗି ମସରୁମ୍ ଅନା ହେଇଛେ। ତ ଏଇଟା ଦେଖୁନ୍, ଏଇଟା ଦାଏଲ୍ ରାନ୍ଧି ସାଇଲିନ, ଦେଖୁନ୍ କେତେଟା ଦାଏଲ୍ ରାନ୍ଧିଛେଁ ଯେ ଏଇଟା। ଦାଏଲ୍ ପରଝି ପୁରଝା ସାଇଲିନ, ପାତଲଘଣ୍ଟା ଖଟା ବସେଇଛେଁ। ଝୁନି ସେ ଘର୍ ଦୁଆର୍ ସଂକଲାରେ ତ ସରବାର୍ ନି, ପୁରା ଏତେ କାମ୍, ଏତେ କାମ୍ ଯେ ତ ଜାନିଥିବେ ବିହାଘର ପରେ ରଖା ଥୁଆ ହିଁ କାମ୍। ତ କେଡ଼େ ବଡ଼ ଡେକ୍ଚି ହେଟା ନିକେ ଗୋଟେ ବାହାର କରିଦେଇଛେ ମାଂସ ରାନ୍ଧବାର୍ ଲାଗି ଏଇଟା, ଆଉ ସିଆଡ଼େ ଛତି କାଟୁଛେ ରାନ୍ଧବାର୍ ଲାଗି। ଆଉ ଏଇଟା ମୁଇଁ ଇନେ ନିକେ ଏଇଟା ବସେଇଛେଁ ତେଲ୍, ଆଉ ଇନେ ମସଲା ମୁସଲି କଷି ଦେଇକରି ବାହାରକେ ନେଇକରି ଯିମି। ଏମାନଙ୍କର କିଚେନ୍‌ରେ ସେମାନେ ଏଲାଉ ନାଇଁନ ଖାନା, ଇ ନନଭେଜଟା, ବେଲେ ବାହାରେ ଯେନ୍ ଗ୍ୟାସ୍ ଅଛେ, ବାହାରେ ସେନେ ଏଲାଉ ଅଛେ, ହେଲେ ବାହାରକେ ନେମି, ମସଲା ମୁସଲି କଷି କୁଷା ଦେଇକରି, ଯେ ଡେକ୍ଚି ନିକେ ଗରମ ହିଁ ନି ହେବାର୍ ପୁରା। ତାପରେ ଏଇଟା ମୋର୍ ମାଉସୀ ଏଇଟା ନିକେ ଶାଗ୍ ବାଛୁଛନ୍, ଶାଗ୍ ବାଛିକରି ଧୁଉଛନ୍। କେଡ଼େ ଡେକ୍ଚି ଫେର୍ ବସା ହେଇଛେ ଦେଖୁନ୍, କେଡ଼େ ଡେକ୍ଚିରେ ଏଇଟା ଧୁଆ ଚାଲିଛେ। ସମସ୍ତେ କାମରେ ଟିକେ ଟିକେ ହେଲ୍ପ, ଏନ୍ତା ଏକା ଭଲ୍ ଲାଗ୍ସି। ଆଉ ଦେଖୁନ୍, ଛତିକେ କାଟି ସାଇଲାନ, ଆଲୁ ଆଉ ଛତି, ଆଲୁ ହେଟା ମାଂସରେ ଦେମି ବୋଲିକିରି ଆଲୁ ବି ଛାଞ୍ଚି ଦେଇଛେ। ତାପରେ ଏଇଟା ମସଲା ତ କଷୁଛେଁ, ଉଇଲ୍ ଏକା ନି ଭାଜି ହେବାର୍ ତାଲି, 15-20 ମିନିଟ୍ ହେଇଗଲାନ। ନନଷ୍ଟପ୍ ପୁରାପୁରି ଏତ୍କି ବଡ଼ କରେଇ ବୋଲଛେଁ, ଏଡ଼େ ବଡ଼ ଡେକ୍ଚି ନିକେ ଗରମ ହେବାରଟା ମୁସ୍କିଲ୍ ଏ। ବେଲେ ନିକେ ମୋର୍ ଭିଡ଼ିଓ ନିକେ ଏତେ ଜନ୍ ଦେଖୁଛନ୍, ସେଥିର୍ ଲାଗି thank you ସମସ୍ତଙ୍କୁ। ଏନ୍ତେ ବଢ଼ିଆ ବଢ଼ିଆ କମେଣ୍ଟ ମାନେ କରୁଛନ୍, ଭଲ୍ ଲାଗ୍ସି ସମକୁ ହେଟା। ଆଉ ଏଇଟା ଦେଖୁନ୍, ଏଇଟା ନନଭେଜ୍ କିଚେନ୍ ଏମାନଙ୍କର ଦେଖେଇ ଦଉଛେଁ ଫାଷ୍ଟ। ଏଇଟା ଏଇନେ ରାନ୍ଧସନ୍, ଭିତରେ ଏଲାଉ ନାଇନ, ଏଇନେ ବାହାରେ ଇ ସିଢ଼ି ଘର ଅଛେ, ଏଇନେ ଏଇଟା ମଟନ୍ କଷୁଛେ। ଇହାଦେ ଏଇଟା 1.5 ପାଖାପାଖି ହେଇଗଲାଣି। ଆଉ ଇଆଡ଼େ ଇଶା ବସିଛେ। କମ୍ପାନୀ ଦଉଛେ ମତେ, ଏକଲା ବୋର୍ ଲାଗ୍ବା ବୋଲିକିରି। ଆଉ ନିକେ ଟିଟଲାଗଡ଼ରେ ବେଶୀ ଖରା ନି ଲାଗ୍ବାର୍। ଇହାଦେ ଦେଖୁନ୍ 1.5 ବାଜିଲାନ, ବାହାରେ ବଢ଼ିଆ ମସ୍ତ ପବନ ଦଉଛେ। ଆମର ବଲାଙ୍ଗୀରରେ ବେଶୀ ଟିକେ ଗରମ ବାଗି ଲାଗୁଛେ। ସାମାନ ପତର ନି ନେବାର୍ ତାଲି ସବୁ ଚାଲିଛେ, ଟେଣ୍ଟ ଫେଣ୍ଟ ସାମାନ ତ ନେଲେନ। କେନ୍ତା ମସ୍ତ ଖରା, ମସ୍ତ ପବନ। ଯା ଆନବୁ ଯା। ଇଟା ଇ ଦୁଇ ଲୋକକେ ଦେଖୁନ୍, ଇମାନେ କେନ୍ତା ଆଇସ୍କ୍ରିମ୍ ଖାଉଛନ୍। ଏଟା 44 ଡିଗ୍ରୀ ଖରା ଥି, 2 ବାଜଲାନ ଇହାଦେ। କେତେ ବାଜଲାନ? 2 ବାଜଲାନ? 1:30। ଓହୋ, 1:28। ଇମାନଙ୍କୁ ଟିକେ ଦେଖ। ମୋର୍ ମଉସା ମାଉସୀ ବି ଆସିଗଲେ। ମତେ ଏଇନା ମଟନ୍ ରାନ୍ଧବାର୍ ଦାୟିତ୍ୱରେ ଦିଆ ହେଇଛି ଯେ। ବହୁତ ଥଣ୍ଡା। ମରିଗଲା। କିଏ ମରିଗଲା? କିଏ ଖାଇବା ସେ? ମୁଇଁ ବି ନି ଖାଏଁ ଗୋ। ମାଂସ ଭାତ ଖାଇବାର ଅଛି ଆମର। ଦାଁତ ଦୁନ୍ତି ମରିଯାଉଛି ଏତେ ଥଣ୍ଡା। ଟିକେ ଇହାଦେ ଖାଇଲେ ଚଲବା। ଇଆଡ଼େ ଦେଖ ମାମୁନ୍। पता नहीं क्यों खा रही है। नहीं, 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 मैं अपना फेवरेट वाला चम्मच खाऊंगी। ଫେଭରେଟ୍। ମଗେଇ ଦବ ତାର ଲାଗି। ଇଟା ମୁଇଁ ଦେଖୁନ୍ ମାଂସକେ କଷିକରି ଭଲସେ ଦେଇଦେଲିନ, ପଛେ ଚର୍ବି ଦେଇଛେଁ। ହେଟା ଆମର ଆଦିଆ ଚର୍ବି ଖାଏସି, ବେଲେ ନିକେ ଚର୍ବି ମାନେ ଯେନ୍ଟା ଯାହା ଥିଲା କିନି ସବୁଆଡ଼େ ଅଲଗା ରଖିଥିଲି। ଆଉ ଏଇଟା ପାଏନ୍ ଦେଲା ବେଲକେ ଚର୍ବି ଦେଇ ଦେଇଛେଁ, ଆଉ ଆଲୁ ଦେଇ ଦେଇଛେଁ, ଲେସୁନ୍ ବି କୁଟା ଲେସୁନ୍ ଦେଇ ଦେଇଛେଁ। ଯେହେତୁ ଏଡ଼କି ବଡ଼ ପ୍ରେସର କୁକର୍ ନିନ, ଡେକ୍ଚିରେ ରନ୍ଧା ହଉଛେ, ଟାଇମ୍ ତ ଟିକେ ଲାଗ୍ବା। ବାକି 2 ବାଜିଗଲାନ, ଆମର ଆଜି ମାଂସ ହଉନ୍ ହଉନ୍ 4 ବାଜବା ବାଗିର୍ ଲାଗୁଛେ ମତେ। ବେଲେ ଇହାଦେ ମୁଇଁ ଏଇଟା ମିଡ଼ିୟମ୍ କରିକରି ଗ୍ୟାସ୍କେ ଢାପି ଦେଇକରି ରଖିଦେମି। କେତେ ଘଣ୍ଟା ଲାଗ୍ବା ଯେ କିଏ ଜାନେ। ଆଉ ଆମକର୍ ଆଲୁ ଉଇଲ୍ ବସ୍ତା ବସ୍ତା ସବୁ ଅଗଲି ଯାଇଛେ, ଏନେ ସବୁ ନି ଫିରାବାର୍ ଲାଗି କେନ୍ତା କରିବି କିଏ ଜାନେ। ଭଲ୍ ବାସ୍ନା ବି ଆସୁଛେ। ବାଃ, ମୁଇଁ ଆଜି ମସରୁମ୍ ଖାଇମି, ମଟନ୍ ନି ଖାଇମି। ଓ, କାଇ ମସଲା? କେନ୍ତା ହେଇଛେ ଭିଡ଼ିଓ ମାନେ? ତାଙ୍କରଟା ଦେଲେ ନା ହେଇଛେ। କାଟା? କ୍ୟାମେରା ବାଲା ଦେଇ ସାରିଲା ସବୁ ଏଣ୍ଟ୍ରି ମାନେ ନେବୁ କି? ମତେ ଦେ। ତ ଝୁନି ଇନେ ଦେଖୁନ୍ ମସରୁମ୍ ରାନ୍ଧୁଛେ ଏଇଟା, ଆଉ ଏଇଟା ଯେନ୍ ଆବାଜ ଇଥିରଟା ଆମର୍ ଚିମ୍ନିର ଲାଗିଛେ, ହେଥିର୍ ଲାଗି ଭଏସ୍ ଓଭର୍ ଦେଇ ଦଉଛେଁ। ଆଉ ଏଇଟା ମସରୁମ୍ ଖାଲି ହେଲେ ହେଲା, ଶାଗ୍ ବି ରାନ୍ଧି ସାରିଲାନ। ଆଉ ବଢ଼ିଆ ଝୁନି ବି ରନ୍ଧା ବଢ଼ା କରସି। ଆମେ ତିନି ଭାଇ ବହେନ୍ ବହୁତ ବଢ଼ିଆ ରନ୍ଧା ବଢ଼ା କରସୁଁ, ପୁରା ଏକ୍ସପର୍ଟ ଏ। ଆମେ ଦୁଇ ବହେନ୍, ଆମର୍ ଭାଇ, ସେ ବି ନିକେ ବଢ଼ିଆ ରନ୍ଧା ବଢ଼ା କରସି। ବେଲେ ଏଇଟା ମସରୁମ୍ ହେଇଗଲେ ହେଇଯାଏ, ବାକି ସେ ମାଂସ ସିଝେଇଲେ ତ କାଁ କରବ? ସେ ମାଂସ ତ ଏତେ ଟାଇମ୍ ଲାଗଲା ଯେ ହେଦିନେ। ଆପଣମାନେ ତ ପଛେ ଭିଡ଼ିଓ ଦେଖୁଛନ୍, ଏଇଟା ତ ସରଲାନ ସେ ଜିନିଷଟା। 4 ବାଜଲା, 4 ବଜେ ଆମେ ଖାଇଛୁଁ। ମାଂସ କେନ୍ତା ସିଝସି? 2 ଘଣ୍ଟା ଲାଗଲା ସିଝବାର୍ ଲାଗି। ପ୍ରେସର୍ ଥି ହେଲେ ସିଝି ଯାଇଥିତା, ବାକି ହେଡ଼କି ବଡ଼ ପ୍ରେସର୍ କୁକର୍ କେନୁ ପାଏତୁ? ଦେଖୁନ୍, ଏଇଟା ହେଇଗଲାନ ମସରୁମ୍। ଆଉ ଇଆଡ଼େ ହେଇଗଲାନ ଏଇଟା ଶାଗ, ରାଜକଡ଼ା ଶାଗ। ଏଇଟା ତ ଦେଖେଇଦେମି ଦାଏଲ୍। ଆଉ ଇଆଡ଼େ ଏଇଟା ଟମାଟୋ ଖଟା। ଇଆଡ଼େ ଏଇଟା ଭାତ। ଇଆଡ଼େ ବି ଭାତ ଅଛେ। ହଁ, ମାଂସ ହେବାର ବାକି ଅଛେ। ମାଂସ ହେଇସାରିଲା ପରେ ସମସ୍ତେ ଖାଇମୁ। ଇହାଦେ ଏଇଟା 2:45 ହେଲାନ, ସମସ୍ତଙ୍କୁ ଭୋକ୍ କଲାନ। ବାକି ମାଂସ ତ ନି ହେବାର, ତାହେଲେ ଡେକ୍ଚିରେ ବୋଲିକି ଟାଇମ୍ ଲାଗୁଛେ। ଆଉ ଆଜି ଆମେ ପଲାମୁନ। ଲିରିକ୍ସଟା କହବା। तेरे वास्ते। ହାଏ। ହ୍ୟାଲୋ। ଖାଇବା ଡାକଲେ ନୁ, ଚାଲ। तो गाइस, यहाँ पर ଚାଲ ନା। ଇ ନମ୍ବର ତମର ଦେଇଥିଲେ ଜଣେ ଯେ, ଏଥିଲାଗି କଣ୍ଟାକ୍ଟ କଲି। ନାଇଁ ରେ, ଭୁବନେଶ୍ୱରରୁ ଦେଇଥିଲି ନମ୍ବର। ନାଇଁ, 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 ଦେଇଥିଲେ। ଚାଲ, ଚାଲ, ବସ, ବସ, ଆଜି ଟିକେ ଡାକ। 1 ଘଣ୍ଟା ପରେ ମାଂସ ହେଲା ବେଲେ ଫାଷ୍ଟ ଇମାନଙ୍କୁ ଦେଇଦେଲୁ ଏଟା। ରିତୁ, ଇଶା ଆର୍ ସୋନି କରି ଖାଉଛନ୍। ଆଦ୍ୟା ଖାଇସାରିଲାନ। ଆଦ୍ୟା ମାମୁନ୍ କରି ମାନେ ଖାଇଲେନ। ବେଲେ ଏଇଟା ସେକେଣ୍ଡ ଫେଜ୍। ବେଲେ ନନଭେଜରେ ମୁଇଁ ଏକଲା ଅଛେଁ ଖାଲି ଲେଡ଼ିସ୍ ମାନଙ୍କର ଭିତରେ, ବାକି ସବୁ ଅଛନ୍ ତାଲି, ସବୁ ସାଙ୍ଗମାନେ ଜିତୁର। ତାପରେ ଜିତୁ ତ ଖାନ୍ନି ମାଛ ମାଂସ, ସାଧା ପାର୍ଟି। ତାପରେ ଏଇଟା ବାହାରେ ଖାଉଛନ୍ ଦେଖୁନ୍, ଭିତରେ ଏମାନଙ୍କର ଏଲାଉ ନିନ ବେଲେ ହେ ବାଟର ଘରେ ଖାଲି ଖାଏସନ୍। ବେଲେ ସେମାନେ ହେନେ ବସିଛନ୍। ବେଲେ 3, 3:30 ହେଇଥିଲାନ, କେତେବେଲେ ତକ୍ ହେଲେ ଜୁଗବେ? ବେଲେ ଏଇଟା ଲାଷ୍ଟ ପାପଡ଼ ଛାନିକରି ଏଇଟା ଆନିକରି ଦଉଛେ। ଆଉ ନୂଆ ବୋହୂ ବି ଦେଖୁନ୍ ଏନେ ଖାଉଛେ ଦେଖୁନ୍। ଆଉ ସମସ୍ତେ ମୋର୍ ଭିଡ଼ିଓ ଦେଖୁଛନ୍, ତାକର୍ ଘରର୍ ଲୋକମାନେ ବି ଦେଖୁଛନ୍। ସମସ୍ତଙ୍କୁ thank you ସମସ୍ତଙ୍କୁ। ଆଉ ଏଇଟା ମାଉସୀ ମାନେ ନି ଖାଇବାର୍ ତାଲି, ତ ଇହାଦେ 3:30 ପାଖାପାଖି ହେଲାନ। ବେଲେ ଇମାନେ ତ ଭିତରେ ଖାଇବେ ଏଇନେ, ମୁଇଁ ଯାଇକରି ବାହାରେ ଖାଇମି ହେଟା। ହେଲେ ସବୁ ଦେଖୁନ୍ ଖାନା ପିନା ସବୁ ଖାଉଛନ୍ ବାହାରେ, ଆଉ ବଢ଼ିଆ ଲାଗଲା, ଭୁଜି ଭଲିଆ ଲାଗଲା ପୁରାପୁରି ଆମର୍ ମସ୍ତ ଲାଗଲା ଭୁଜି। ବାହାରେ ତ ଖାଇଲାକେ ଆର୍ ବେଶୀ ଭଲ୍ ଲାଗିଥିବା। ବେଲେ ଏଇଟା ଦେଖୁନ୍, ଏଇଟା ଏମାନେ ଏନେ ରନ୍ଧା ଘରେ ଏକା ଖାଉଛନ୍। ଆଉ ମୋର୍ ମଉସା ବି ଖାଇକରି ଆସ୍ଲେନ ହେଟା। ଝୁନି ନି ଖାଇବାର୍ ତାଲି, ମୋର୍ ମା ନି ଖାଇବାର୍ ତାଲି। ତାପରେ ମୁଇଁ ମୋର୍ ଲାଗି ଏଇଟା ବାଢ଼ଲିନ ବାହାରେ ଆଉ ଖାଇବାର୍ ଲାଗି ଦେଖୁନ୍। ଆଉ ଆଜି ମସରୁମ୍ ଭଲ୍ ଦିଶୁଥିଲା, ମସରୁମ୍ ବି ଆନି ପକେଇଛେଁ, ଆଜି ଖାଇ ଦେଇଛେଁ ଆରାମସେ। କେନ୍ତା ଲାଗୁଛେ ମାଂସ ଯେ ଟେଷ୍ଟ କରିକରି ଆପଣମାନଙ୍କୁ କହେମି। ଆଉ ଶାଗ୍ ସୁଗ୍ ଖଟା ଖୁଟି ସବୁ ଏଇଟା ଆନିଛେଁ। ଆଉ ତଥାପି ବି ହେମାନେ ଖାଉଛନ୍ ତାଲି, ରିତୁ, ଇଶା ଆରୁ ସୋନି ଘରେ ସମସ୍ତେ। ଆଉ ମୁଇଁ ବି ଏଇଟା ଖାଉଛେଁ। ଆଜି ଆମର୍ ଯିବାର୍ ଥିଲା, ବେଲେ ଆମେ ଡିସାଇଡ଼୍ କଲୁ ଆଜି ନି ଯାଉନୁ, କାଲ୍କେ ରହେମୁ। ମୋର୍ ମାଉସୀ ବହୁତ ଖରାପ ଭାବୁଛନ୍, ଆମ ଘରେ ଦିନଟେ ବି ନି ରହେଲୁ ବୋଲଛନ୍। ବେଲେ କାଲି ଦିନଟେ ମାଉସୀ ଘରେ ରହେମୁ, ପରଦିନେ ଆମେ ଯିମୁ। ବେଲେ ଏଇଟା ଦେଖୁନ୍, ଏଇଟା ରୁଟି ବନା ଚାଲିଛେ, ସକାଲର୍ ମାଂସ ମୁଂସି ସବୁ ଅଛେ। ମୋର୍ ଦୁହି ମାଉସୀ ପଲାଲେ ସେନ୍କେ, ମୋର୍ ମା ଅଛେ ଖାଲି। ବେଲେ ଆଉ କିଛି ରନ୍ଧା ବଢ଼ା ନି କରୁଁ, ସକାଲର୍ ମସରୁମ୍ ଅଛେ, ଆଉ ମାଂସ ବି ପୁରା ଅଧା ଡେକ୍ଚି ମାଂସ ଗଲି ଯାଇଛେ। ବେଲେ ନିକେ ଏଟା ଖାଇ ଖୁଆ ଦେମୁ, ଭାତ୍ ଭୁତି ବି ଅଛେ, ପଖାଲ୍ ପୁଖଲି। ବେଲେ ଆଉ କିଛି ରାନ୍ଧିନି, ଖାଲି ରୁଟି କରାହେଇଛେ ଏଇଟା। ଆଉ ଝୁନି କେନ୍ତା ରୁଟି ବନାସି ଦେଖୁନ୍, ଗୁଟେ ଗୁଟେ ରୁଟି ସେକ୍ସି, ବାକି ମୁଇଁ ଆମର୍ ଘରେ ଥରେକେ ଦୁଇଟା ତିନିଟା ରୁଟି ସେକ୍ସି। ବେଲେ ତାପରେ ଏଟା ମୁଇଁ ଛାଡ଼ି ଦଉଛେଁ, ବେଷ୍ଟ ଗିଫ୍ଟ। Thank you ଟିକୁ ଲେଖିକରି। ଏ ବା। ଓହୋ, ତାକର୍ଟା ମାନେ। ଆଉ ଇଟା ଦେଖୁନ୍ ଗିଫ୍ଟ, ଯେନ୍ଟା ମାନେ ମିଲିଛେ ବହୁତଟେ ନିକେ, ରିତୁ ଆଉ ସିତୁଙ୍କର ଦୁଇ ଜଣଙ୍କର ସେ ଯେନ୍ ଏଙ୍ଗେଜମେଣ୍ଟ ବେଲର୍ ଫଟୋ ମାନେ, ସେଟା ବହୁତ ଜନ୍ ଦେଇଛନ୍। ଦେଖୁନ୍ ପୁରା କେତନି କେତେ। ତାପରେ ଡିନର ସେଟ୍ ମାନେ, କପ୍ ସେଟ୍ ମାନେ, ବଢ଼ିଆ ବଢ଼ିଆଟା ମାନେ ମିଲିଛେ। ଆଉ ବେଶୀ କରି ତ ରାଧାକୃଷ୍ଣ ଦେସନ୍ ଏକା। ବହୁତଟେ ଗିଫ୍ଟ ମିଲିଛେ, ଫାଡ଼ବାରଟା ମୁସ୍କିଲ୍ ଇହାଦେ। ଆଜି ଅଧା କାଲ୍କେ ଅଧା କରିକରି ଫାଡ଼ବେ। ବେଲେ ହେଟା ଝୁନି ବି ଇଆଡ଼େ ଫାଡ଼ି ଲାଗୁଛେ। ଫଟୋ ମାନେ ବହୁତଟେ ଦେଇଛନ୍, ଫଟୋ ମାନେ ଉଲାବ କେନେ? ସବୁ ଏଙ୍ଗେଜମେଣ୍ଟ ବେଲର୍ ଫଟୋ ମାନେ ଯେତେ ସିତୁର୍ ସାଙ୍ଗ ମାନେ ଅଛନ୍, ସବୁ ହେନ୍ତାଟା ମାନେ ଦେଇଛନ୍, ବଢ଼ିଆ ଦିଶୁଛେ। ବାକି ହେଟା ମାନେ ଟିକେ କାମ୍ ହେଲେ ଦେବା, ଘରେ ତ ଯେନ୍ତା ହେଲେ ବି ସଜେଇ ହେବା। ଆଉ ଏଟା ଗୁଟେ ବି ବଡ଼୍ ଫଟୋ ଗୁଟେ ସେଟା ମିଲିଛେ, ଦେଖୁନ୍ ଦୁଇ ଜଣଙ୍କରଟା ଏଇଟା।